Hello guys, welcome back to my new vlog. ତ ଆଜିର ଭିଡିଓଟା କିଛି ବ୍ଲଗ୍ ଭିଡିଓ ତ ନାଇଁସେ, ହେଲେ କାଏଁଯେ କି ମୁଇଁ କାମ୍ ଆଏସି ତ ବ୍ଲଗିଂ ଭିଡିଓ ନାଇଁ କରିପାରେ। ତ ଡେଲି ମୁଇଁ ଏନ୍ତା ଶାୟରୀ ଗୁଟେ ଗୁଟେ ବନଉଥିବି, କାଏଁଯେ କି ୟୁଟ୍ୟୁବ୍ ଚ୍ୟାନେଲ୍ଟା ଟିକେ ରନିଂରେ ଚାଲିଥିବା, ନାଇଁ ହେଲେ ଟିକେ ଭଲ୍ ନାଇଁସେ। ସେଥିର୍ଲାଗି ଡେଲି ଶାୟରୀ ଭିଡିଓ ଗୁଟେ ଗୁଟେ ହେବା। ଆଉ ଯେନ୍ ଦିନ ଛୁଟି ରହେବା, ସେଦିନ ମୁଇଁ ବ୍ଲଗିଂ ଭିଡିଓ ଆନବି। ତ ଜାନିଥିବ, ଆଜିକାଲି ସଭେ ଚା କିଏ ଆଉ ନାଇଁ ପିଇବାର୍ ନା, ତ କଫି ପିଉଛନ୍। ଆଉ ସଚ୍ଚା ପ୍ୟାର୍ ବି ଦୁନିଆରେ ଆଉ ନାଇଁ ନା, ସବୁ ଖାଲି ଟାଇମ୍ ପାସ୍ କରୁଛନ୍। ତ ଚା ଆଉ କଫି ଆଉ ପ୍ୟାର୍କେ ନେଇକରି ମୁଇଁ ଗୁଟେ ଶାୟରୀଟେ ଲେଖିଛେଁ, ତ ଆପଣମାନକେ ଶୁନାବି। ଯଦି ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ ଆଉ ସେୟାର ଗୁଟେ କରିଦେବ। ଆଉ କିଛି ଦରକାର ନାଇଁ ନା। ତ ଚାଲ ଶୁନାମି। ମୋର୍ ଭାଇ, ଆଜିକାଲି ଟୁକେଲ୍ମାନେ ସବୁ କଫି ପିଉଛନ୍, ଚାର୍ ସ୍ୱାଦ୍ କାଣା କେନ୍ତା ଜାନ୍ମେ? ହଁ ମୋର୍ ଭାଇ, ଆଜିକାଲି ଟୁକେଲ୍ମାନେ ତ ସବୁ କଫି ପିଉଛନ୍, ଚାର୍ ସ୍ୱାଦ୍ କାଣା କେନ୍ତା ଜାନ୍ମେ? ଆଉ ଆଜିକାଲି ଟୁକେଲ୍ମାନେ ତ ସବୁ ଟାଇମ୍ ପାସ୍ କରି ଜାନିଛନ୍, ସଚ୍ଚା ପ୍ୟାର୍ କାଣା କେନ୍ତା ଜାନ୍ମେ? ତ ଗାଇସ୍, ଇ ଭିଡିଓଟା କେନ୍ସି ଟୁକେଲ୍କେ ୟା ମୋର୍ ବହେନ୍ ମାନକେ କିଛି ଇଏ କରବାର୍ ଲାଗି ନିସେ। ଇ ଭିଡିଓଟା ଖାଲି ଜଷ୍ଟ ଏନ୍ତା ଆଜି ଯେନ୍ ଚାଲିଛେ ସେଟାକେ ଦେଖିକରି ଲେଖା ହେଇଥିଲା। ତ କିଏ ବି ଦିଲ୍କେ ନାଇଁ ନେବ, ଖାଲି ମୁଇଁ ଜଷ୍ଟ ଏନ୍ତା ଭିଡିଓ ବନେଇଥିଲି। ତ ଆଜି ଲାଗି ଭିଡିଓ ଏତ୍କି। ଭଲ୍ ଲାଗଲା ତ ଲାଇକ୍ ଗୁଟେ କରିଦେବ, ଆର୍ ପ୍ୟାର୍ ଆଶା କମେଣ୍ଟ ଗୁଟେ କରିଦେବ। ତ ଟାଟା, ବାଏ ବାଏ, ଜୟ ମା ସମଲେଇ।